ତ ଫ୍ରେଣ୍ଡସ୍, ମୁଇଁ ଇଟା ସକାଲେ ସକାଲେ ପଲେଇ ଆସିନି ଅଙ୍ଗନବାଡ଼ି ସେଣ୍ଟର, ଯେହେତୁ କିନି କାବ୍ୟାଂଶର ଦିଦି କହିଦେଇଥିଲେ ସେଣ୍ଟରକେ ଯିବା ବୋଲି। ବୋଇଲେ ତାକର୍ ମନ୍ଥଲିରେ ଯେତେ ବି ଅଣ୍ଡା ଆଉ ଯେତେ ବି ତାକର୍ ଦିଆଯାଏସି ସେଣ୍ଟରରେ, ତ ଇଟା ଦିଆହେଲା ଗୁଟେ ମାସର। ତ ଇଟା ଅଣ୍ଡା ଉଣ୍ଡି ଦେଲେ ଯେ ମୁଇଁ ଇଟା ଆନି ଦେଇଥିନି। ଆଉ ଦେଖୁନ୍, ଇଟା ସେଣ୍ଟର କେତେ ବଢ଼ିଆ ହେଇଛେ। ଆମର୍ କାବ୍ୟାଂଶର ସେଣ୍ଟର ଇଟା। ଏତେ ଦିନୁ ଆସିନି ବୋଇଲେ, ଆଗରୁ ତ ଡେଲି ଆସୁଥିନୁ, ଇଟା ମାସେ ଖଣ୍ଡେ ନି ଆସୁଥିଲି, ପୁରା ଟିକେ ଅଲଗା ଲାଗୁଛେ ସେଣ୍ଟର। ଇଟା ମତେ ଦେଲା କି ମୁଇଁ ଯୁଗରେ ଯିମି, ଆଉ ନାନୀକେ ମତେ ଭିଡିଓ କରିଦିଅ ବୋଲିକରି କହିନି ଯେ ନାନୀଟା ଭିଡିଓ କରିଦେଇଥିଲେ। ଆର୍ ଅଧା ଲୋକ୍ ଧରି କରି ଗଲେ ନା, ଏଇଟା ଆମେ ନାନୀ ଆର୍ ମୁଇଁ ଅଛୁଁ। ନାନୀକେ ଏଟା ମତେ ଭିଡିଓ କରିଦିଅ ବୋଲି ତାଙ୍କୁ ଭିଡିଓ କରିଦେଇଥିଲେ। ମୁଇଁ ଏଟା ଭରୁଥିନି। सभी से अलग खुद में कोई खासियत होनी चाहिए ना। चीज को सोने में बदलने के लिए छुओगे, उस चीज के साथ तुम्हारे हाथ भी सोने में बदल जाएंगे, कहकर वो रोशनी बरसने खुश हो जाता है। ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନକେ ମୋର୍ ନ୍ୟୁ ବ୍ଲଗ୍କେ ସ୍ୱାଗତ କରୁଛେଁ। ମୁଇଁ ଇହାଦେ କିନି ସେଣ୍ଟର ଯାଇଥିନି, ଆରୁ କିନି ଗାଧି କରିଦେଇଥିନି, ଅଣ୍ଡା ଉଣ୍ଡି ଛିଡ଼େନି, କାଲକେ ତ ସୁଦଶା ବ୍ରତ କିନି, ତ ଏଇଟା ଗାଧି ଗୁଧା କରି ଦେଇଥିନି, ଫେର୍ ଆସ୍ଲାକେ ଏଇଟା ଗାଧନି। ଆର୍ ଖରା ବି ବେଶୀ ହେଇଯାଉଛେ ଦେଖୁନ୍। ଆଉ ହାଏ କର, ହାଏ କର। ଏଇଟା ଆମର୍ ବଡ଼ ଘର ସାନ ବାବୁ ଏଇଟା। ତମର୍ ନାଁ କେନା? ତମର୍ ନାଁ? ଓ, ଦେବାଂଶ କେଁ? ଶିବାଂଶ। ଶିବାଂଶ ବୋଲ। ହଁ, ଶିବାଂଶ। ଆମର୍ ଏଟା ବଡ଼ ଘର ବୋଲେ ମୋର୍ ବଡ଼ ଦାଦା ଘର, ଏଟା ସାନ ବାବୁ ଆଉ ଗୁଟେ ବଡ଼ଟା, ଦୁଇଟା ନା? ବଡ଼ ଘରେ ଦୁଇଟା, ଆର୍ ଆମ ଘରେ ଗୁଟେ, ଆର୍ ମଝିଆ ନାନୀ ଘରେ କିନି ବାବୁ ଗୁଟେ, ନିନି ଗୁଟେ। ହେନ୍ତା କରି ଅଛୁଁ ସମସ୍ତେ। ତ ଏଟା ଦେଖ, ଏଟା ମୋ କାନଟା କେନ୍ତା ଦିଶୁଛେ। ଏଟା ମୀନା ବଜାର ଥି ଘିନ୍ନି। ଭଲ୍ ଦିଶୁଛେ କି କେନ୍ତା ଯେ? ଆର୍ ମୁହଁ ଭିତରେ ଗୁଟେ ଘିନିଥିନି ଯେ ଭଲ୍ ଦିଶୁଥିଲା ଯେ କାଁ କର୍ବ, ମୋର୍ ପିଲା ଛିଡ଼େଇ ଦେଲା। ସେଟା କଲା ଜିନିଷ ଗୁଟେ ଧରି କରି ବୁଲୁଛେ ପିନ୍ଧିକରି। ହଁ, 10 ଥର ହାଏ ହାଏ କରୁଥିସନ୍, ହଁ, ହାଏ। ନା, ଜୁତା କର, ଜୁହାର କର, ଜୁହାର କର। ଆମ ବାବୁ ଗାଧଲା ନା ଏଟା। ହାଏ କର ଦିଅ ବେଟା। ହାଏ କର ଦିଅ। ହାଏ କର। ହଁ, ଭାଗ। ଏବେ ଗାଧଲା ସେ ବି, ମୁଇଁ ବି ଗାଧନି, ବୋଲେ ଦୁଇ ଥର ଗାଧନି କେନ୍ ବୋଲେ ଅଣ୍ଡା ଉଣ୍ଡି ଟିକେ ଛିଁ ଦେଇଥିଲି ତ, ହେଥିର୍ଲାଗି ଗାଧବାକେ ପଡ଼ଲା। ତ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଭାତ୍ ଦାଏଲ୍ ପୁରା ରେଡ଼ି କରିସାରିଥିନି ନା, ଆଉ କିନି ସେଣ୍ଟର୍ ଗଲାକେ ଖୁବ୍ ଡେରି ହେଇଗଲା, 1:30, 1 ବାଜି ଯାଇଥିଲା ନା। ତ ଏଇଟା ମୁଇଁ କିନି ଫଟାଫଟ୍ କିନି ଭେଣ୍ଡି ଭାଜି ଦେମି, ଆଉ କିଛି ନାଇଁ କରେନା। ବାବୁ ବି ଭୁକି ହେଲାନ ଯେ ବାବୁ ପହେଲା ଖେଇ ସାରଲାନ ଆଚାର୍ ସାଙ୍ଗେ ଭାତ୍। ଆଉ ଏଇଟା ବାଦୁଲି କଲାକେ ମୁଇଁ ପଲେଇ ଆସିନି ଉପରକେ କପଡ଼ା କିଛି। ତ ଫ୍ରେଣ୍ଡସ୍, ଆଜିର୍ ଭିଡିଓ କେନ୍ତା ଲାଗଲା ଯେ କହେବେ, ଆଉ ମୋର୍ ଚ୍ୟାନେଲ୍କେ ଲାଇକ୍ ସବସ୍କ୍ରାଇବ୍ ଟିକେ କରିଦେବେ। ଟାଟା, ବାଏ ବାଏ।